ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ବଜିଗଲାନ 12। ଆଉ ଏଇଟା ମୋର୍ ଆଜ୍ଞା କାଣା କାଟୁଛନ୍ ଦେଖ, କାଁ ଷ୍ଟାଇଲରେ କାଟୁଛନ୍। କାଁଟା ଏଇଟା? କୁବି ଢେଠା। କୁବି ଢେଠା ଆକ୍ଚୁଆଲି ଖାଇଛ କିଏ କିଏ? ଇ ଭିତରେ କିନି ମାନେ ନୁନ୍ ଟିକେ ଲଗେଇକିରି ଖାଇବାର୍ ଲାଗି କିନି ବହୁତ ବଢ଼ିଆ ଲାଗ୍ସି। ଆମେ ଛୋଟ୍ ଥିଲୁ ବେଲେ କିନି ଏଟା କାଟିକିରି ମସ୍ତ ଖାଉଥିଲୁ। ତ ଆଜ୍ ଫାଇନାଲି ଆମର୍ ଆଜ୍ଞାର ଆଜ୍ ନାଇଟ୍ ଡ୍ୟୁଟି। ତ କାଣା କରୁଛନ୍, ଏଇଟା ଦେଖ, କୁବିର କେତେ ଷ୍ଟାଇଲରେ କଟା ହେଇଛେ। ଆମର୍ ଦୁଇ ବୁଢ଼ା ବୁଢ଼ୀକୁ ଟିକେ ଦେଖିଦିଅ। ଦାଢ଼ି ମେଛା କେନ୍ତା ବଢ଼େଇ ଦେଇଛନ୍, ଲୁକ୍ ଦେଖ। ଟିକେ ଟିକେ ବାହାରଲାନ, କେତେ ବହୁତ ବାହାରି ଗଲାନ, ସେଭିଂ ହେବାର୍ ଲାଗି ଅଛେ। ବିହାଟା ଆଉ ମାସେ କେତେ ଅଛେ ବୋଲେ ହେ ଖନିନ ଫେସିଆଲ କ୍ଲିନଅପ୍ ହେମେ ଲେଖେ ଲାଗୁଛେ। ତ ଥଣ୍ଡା ଥଣ୍ଡା ଲାଗୁଛେ, ବହୁତ ଥଣ୍ଡା ଲାଗୁଛେ। ଆମର ଏତ୍କିନ ଭିଡ଼ିଓ, ଇଆଡ଼େ ଭାତ ଦାଇଲ ରେଡି ହଉଛେ। ଏଖେନ୍ ଆମେ ରୋଷେଇ କରମୁ, ସେ କଟିଂ ଚାଲିଛେ। ଦେଖ, ଆମର ଦାଇଲ ଟିକେ ଦେଖ କେନ୍ତା ହେଇଛେ, ଟିକେ ବହରେ ଟିକେ। ଏକ୍ଚୁଆଲି ଏଇଟା ହେବା ଯେ, ମାନେ ପରଝବାର ଅଛି ଏଇଟା। ଆଜ୍ କୋବି ଭଜା, ଡାଲମା ଆଉ ଡାଡୁମ୍ ପତର, କାହିଁ ନା ଡାଡୁମ୍ ଶାଗ। କେ କେ ଖାଇସ କି ନି ଯେ, ବାକି ମତେ କୋବି ପତର ବହୁତ ପସନ୍ଦ ଲାଗ୍ସି। ତ ଏଇଟା ମୁଇଁ ରାନ୍ଧବି କୋବି ଶାଗ। ଆଉ ଠିକ୍ ଅଛି, ଦେଖେ ଦେଖ, ଆମର ଆଜ୍ଞା କାଁ ରୋଷେଇ କଲେ ହେଲ୍ପ କରି ଲାଗୁଛନ୍। ବାଏ।